ଜୁହାର। ଆଜି ଗୋଟେ ଖବର ଶୁନିକରି ମୋତେ ବହୁତ ଦୁଃଖ ଲାଗ୍ଲା। ଏଇଟା ଆପଣ ଜାଣିଲେ ଏଇଟା ଆପଣମାନକେ ବି ଦୁଃଖ ଲାଗ୍ବା, କାରଣ ବର୍ତ୍ତମାନ ଏତେ ଡେଭଲପ୍, ଏତେ ଉନ୍ନତି ହେଇକିନା ବି କେତେ ଲୋକ ଆମ ଟାକୁଆରେ ଖାଇକରି ମରିଛନ୍। ଆଜି ତ ଉଦୟଗିରି ବ୍ଲକ୍ ରାମଗିରି ଗାଁରେ ଗଜପତି ଜିଲ୍ଲାର ଘଟଣା ମୁଇଁ ଶୁନିକରି ବହୁତ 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 ଦୁଃଖ ଲାଗୁଛେ। ଆଜି ଭଳି ଦିନରେ ଯଦି ବି ଗୋଟେ ଛୁଆ ଯଦି ଅଙ୍ଗନବାଡ଼ିରୁ ଛତୁଆ ଖାଇକରି ଯଦି ବି ତାର୍ ଜୀବନ ପଲାବା ବୋଲେ କେତେ ଦୁଃଖର କଥା। ମନ ଭାଷା ବି ନେଇନ ଯେ ମୁଇଁ ଏଇଟାକେ ପରିପ୍ରକାଶ କର୍ମି, କାରଣ ଇ ଭଳିଆ ଯୋଜନା ଉପରେ ଯୋଜନା ଲୋକ କହୁଛନ୍, ସରକାର ଯେନ୍ କରୁଛେ, ସୁଭଦ୍ରା ଘର ଘରକେ ଯେ କରି ଯେନ୍ କଲା, 1 କୋଟିନୁ ବାହବା ନେଲା, ହେନ୍ତା ଖାଦ୍ୟକେ ବି ସରକାର ଧ୍ୟାନ ଦେବାର୍ କଥା ଆଉ କମିଟି ବସେଇକରି ତାର୍ ତଦନ୍ତ କରି କରି ମାସକେ ମାସ ଚେକିଂରେ ପଠାବାର୍ କଥା। ତାହେଲେ ଯେ ଆମର୍ ଶିଶୁମାନେ ସୁରକ୍ଷା ରହିବେ। ଆମର୍ ଶିଶୁ ହଉଛେ ଆମର୍ ଦେଶର ଭବିଷ୍ୟତ, ଆମର୍ ଛୁଆ ଆମର୍ ଦେଶ ଲାଗି ଗର୍ବ। ହେଲେ ଏଇ ଜିନିଷ୍କେ କିଏ ମାନ୍ବା? ଆମେ ତ ସବୁ ଲୋକ୍କେ ବିଧାନସଭାରେ ପଠେଇଛୁଁ ଖୁରିଗିନା ଥାଲି ବଜାବାର୍ ଲାଗି, ଗୁଟେକେ ପଠେଇଛୁଁ କଲର୍ ଧରିକରି ଅଶ୍ଳୀଳ ଭାଷା ଲାଗି ଗାଏଲ୍ ଦେବାର୍ ଲାଗି। ତ ଇନ ବୁଝ୍ବା କି ଇ ଓଡ଼ିଶା ସରକାର ଯଦି ବି ଇ ଭଳି ଅବହେଳା କରି କରି ଆମ୍କେ ମାନକେ ଯଦି ମାରିଦେବା ବୋଲେ ଇଟା ନୂଆ କାଣା ବଡ଼ ଦୁଃଖର କଥା। ମହିଳାମାନେ ଅସୁରକ୍ଷିତ, ଇନ ଶିଶୁମାନେ ଅସୁରକ୍ଷିତ, ତ କିଏ କିଏ ଇନ ସୁରକ୍ଷିତ ହେବା? ଗୋଟେ ପୋଲିସର ଭାଇରାଲ ହଉଛେ ଆମର ଓଡ଼ିଶାରେ, ପୋଲିସ ନିଜେ ଯଦି ଅସୁରକ୍ଷିତ ତ ଇନ ସୁରକ୍ଷିତ କିଏ ହେବା? କାଣା ଏଥିର୍ ଲାଗି ଆମେ ବିଜେପି ସରକାରକେ ବଦଲେଇଥିନୁ? କାଣା ଇ ଦିନ ଦେଖ୍ବାର୍ ଲାଗି ଆଜି ଆମର୍ ସାରା ଭାରତ ଏଥିର୍ ଲାଗି ଆଜି ଅଛେ? ଏଇଟା ବହୁତ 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 ଦୁଃଖର କଥା। ଏଥି ବାବଦେ ମୁଇଁ ସରକାରକେ କହେମି ବହୁତ ଜରୁରୀ ଚିନ୍ତା କରବାର୍, ଆରୁ ଅଙ୍ଗନବାଡ଼ି ମାନକେ ଯେନ୍ ଦଉଛନ୍ ପୃଷ୍ଟିଖାନା ସେଟାକେ ତଦନ୍ତ କରି କରି ମାସକେ ମାସ ତଦନ୍ତ କରି କରି ପଠାଯାଉ। ଶିଶୁକେ ଭଲ୍ ଖାଦ୍ୟ, ସୁସ୍ୱାଦ୍ୟ ଖାଦ୍ୟ ଦେଇକରି ଭଲ୍ସେ ମଜବୁତ କରି ଗଢ଼ାଯାଉ, କାରଣ ଶିଶୁ ହିଁ ଆମର୍ ଭବିଷ୍ୟତ, ଆଗାମୀ ପିଢ଼ି ହିଁ ଆମର୍ ଭବିଷ୍ୟତ। ଜୁହାର।